ଆଗୋ ଇ ତହୁଁ ଦୂତିକା ସତ୍ପରେ ଚଲିଲେ, ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ, ପ୍ରବେଶ ହେଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ। ଆଗୋ ଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଗୋ, ଇ ତା ଶାଶୁ ନଣନ୍ଦ ନାହାନ୍ତି ସାଙ୍ଗେ। ତା ଶାଶୁ ନଣନ୍ଦ ନାହାନ୍ତି ସାଙ୍ଗେ। ଇ ମା, ଇ ତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ। ଆଗୋ ଇ ରାଧାକୁ ଭେଟିଲେ କାନ୍ତ ଯୁଗେ ମା। ଓହୋ, ଦେଖି ରାଧିକା ଚଞ୍ଚଳ, ଆଗୋ ଧରି ଦୂତୀ କରମାନି ନିଜ ପୁର ସଜନୀ ମୋ ସଖୀରେ କି ନିମନ୍ତେ ବିଜେ କଲା। ଇଏ ମାମକ ତୁମେ ନା? ଏନ୍ତି କାମ ନାଇଁ କରବ ନ ମକର। କାଁ କଲିଛି? ମତେ ୱାନ୍ ନାଇଁ ଲାଗେ। ଏ ମା, କେ କଲାନି ଗୋ? ଧରିକରି ତ ଆଦରି ହେଇ ଦଉଛନ୍ ଯେ, ଏଇଦେ ଇନ। ହଏ ନ ମକର, ଛୁଆ ଦିନର ସାଙ୍ଗ ତମେ ମୋର। ଓକେ, ହେଟା ଆଦରି ହଉଛେ କେଁ? ଇହାଦେ ନୂଆଖାଇ ଗୋଟେ କଲା। କଲେ ତ କଲା, ତେନକେ ଆସଲା ବିଶ୍ୱକର୍ମା ପୂଜା କଲା। ବିଶ୍ୱକର୍ମା ପୂଜା। କ୍ୟା ପୂଜା? କାଠି ପତର ବନେଇ କରି ଥୋତନା କି କର। ବିଶ୍ୱକର୍ମା ପୂଜା ଗଲା ତ ଗଲା, ତେନକେ ପଲେଇ ଆଏଲା ଆମର ଦୁର୍ଗା ପୂଜା। ଦୁର୍ଗା ପୂଜା ଗୋ ବୁଆ। କ୍ୟା ପୂଜା ନୋ? ତେନକେ ଗଲା, ଇହାଦେ କାର୍ତ୍ତିକ ପୂର୍ଣ୍ଣିମା ବି ସରଲା। ଇହାଦେ ମାଣବସା ଲକ୍ଷ୍ମୀ ପୂଜା ହେଲା ଯେ, ଏଜ୍ ଗୁରୁବାର ଦିନେ ଇଟା କେନ୍ ଗାନୁ ଗୋ? ନେ ପତଞ୍ଜଲି ଗାନି ସେ ରେ ବେଡ଼ି, ଅରସାତଲା। ଅରସାତଲା ନେ ଏଜ୍ ଗୁରୁବାର ଦିନେ ଠିକ୍ 5 ବଜେ ମୋର୍ ମକରକେ ଭେଟନି ବଲି ହେଟୁ ଟିକେ ଗଲେ ମିଲା ମୁଲି, ଗଲେ ମିଲା ମୁଲି, ଗଲେ ମିଲା ମୁଲି। ମୋର୍ ସାଙ୍ଗେ ତୁଇ ଗଲେ ମିଲି ହେବୁ? ଛୁଆ ଦିନର ସାଙ୍ଗେ ଆସିଛେ ବୋଲିକରି ଗଲେ ମିଲା ବୋଲି ହେଇଥିଲି। ତମର ଆଡ଼େ କେନ୍ତା କେନ୍ତା? ଆମର ତ କାଣା ନା ଦରା କସନା ପଡ଼ିଛେ, ଜୁନା ଗୁଚିଆ ଧର୍ମେ ତିନଟା ଟ୍ରାକ୍ଟର। ଆରେ ଚାରଟା ମାର୍ଶଲ ଆର୍ ପାଞ୍ଚଟା ବୁଆର୍ସଲ। ସବୁ ଅଲରେଡି ଅଛେ। ଆରେ ଇ ଭାବଥିଲେ ଲାଭେ ସେ ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ ଦିନୁ ତମ ଦେଖା ହେଲ ସଜନୀ ହୋ, ଓ ସଜନୀ ହୋ, ଏ ସାଙ୍ଗ ବନେ ହେଲା। ଏ ଭାବିଲେ ଲାଭେ ସୀତାଙ୍କ ମରକୁରେ ଫୁଲ, ଭାବିଲେ ଲାଭେ ସୀତାଙ୍କ ମରକୁରେ ଫୁଲ। ଆରେ ବଡ଼ା ଦିନୁ ତମ ଦେଖା ହେଲା ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା ମକର ହୋ, ସଜନୀ ହୋ, ଦୂତୀ ବନେ ହେଲା। ମକର ହୋ, ଏ ଛୁଆ ଦିନର କୁଡ଼ି କାଚି ଖେଲର କଥା ମନୁ କେ ଗଲ ଭୁଲି ମକର, ଆହା ମୋ ସାଙ୍ଗ ଜୁଲି। ମୁଡ଼େ ବୁହି ପଖାଲେ ଦେଉଥିଲ ବଲେ ମୁଇଁ ହଳ ଧରି ମକର ଦୁଇ କେ ରାନ୍ଧି କରି। ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଏବେ ସିନା ଘର ଦୁଆର କର। ସଜନୀ ହୋ, ସଜନୀ ହୋ, ସାଙ୍ଗ ବନେ ହେଲା, ମକର ବନେ ହେଲା। କାହିଁ ରେ ମକର? ଆଉ ଆମେ ଥିନୁ କାହିଁ? ଛୁଆ ବେଲେ ଆମେ ଗୁଟେ ଖଟେ ଶୁଆ ଶୁଇ ନାଇଁ ଲୋ ମକର। ଆମର୍ ଦେହେ ଛୁଆଁ ଛୁଇଁ ନାଇଁ। କଦଲୀ ଗଛକେ ମାରଲି ଫକୁ ଫକ୍ କଲା। ଆର୍ ମୋର୍ ପୂର୍ବର ସାଙ୍ଗକେ ଦେଖି କରି ରେ ମକର, ମୋର୍ ଛାତିଟା ରଚ୍ କଲା। ମାରେ ମକର, ଜାନଲି ସଖୀ ତୋହରି ମାୟା, ଉପରେ କପଟ ଭିତରେ ଧୟା, ଭିତରେ ବଲସ ବସ ବସ, ଆର୍ ତମର ଉପରେ ଉପରେ କର କସ। କୁମନା ଭିତର ଟେଙ୍ଗି ଝୁରି ଦେଉଛେ ମାରି ଲେହେଟି କରି କୁଥେଇ ମଲେ ନା। ଇ କୁମନା ଭିତର ଟେଙ୍ଗି ଝୁରି ଦେଉଛେ ମାରି ଲେହେଟି କରି କୁଥେଇ ମଲେ ନା। ଆର୍ ଜଟା ଝୁରି ଚିକନ ଚାକନ ସଦି ଗଲା ନା। ଏ ବନ ତ ବନ, ବନ କୁଲାନି ଚାର ଖୁଟିଆ ବନ, ଦେଖ ଚାର ଖୁଟିଆ ବନ। ଆର୍ ଶୀତର ଜାଡ଼େ ଏକଲା ଶୁତ ବେନ୍ତା ଲାଗ୍ସି ମନ। ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଆର୍ ସତ୍ କହଲାକେ ବାଧି ଯାଉଛେ, ଦେଖେଇ ହଉଛ କାଇଁ? ଏ ପଟା ତ ପଟା, କୁରଲୁ ପଟା, କୁଆଁରୁ ବିଜଲି ପାଞ୍ଚ ଛଟା, ଆହୁରି ପଟା ତେ। ଆରେ ଏକଲା ଦୁକଲା ଥିଲେ ସାଙ୍ଗ କହତି ପଟା ତେ। ଟଣା ଟଣା କଲା। ଆସୁ ମୁଣି କୁକୁଟା, ଛିଡ଼ା ପଡ଼ା ଭଟ ଭଟା। ହି ଲେଦା ତ ଲେଦା, ସରଗି ଲେଦା, ମୋର୍ ଘଏତା, ତମର୍ ଦଦା କେତେ ହେଁସ ପୁଟାନି। ଲେଦା ତ ଲେଦା, ସରଗି ଲେଦା, ମୋର୍ ଘଏତା, ତମର୍ ଦଦା କେତେ ହେଁସ ପୁଟାନି। ଆର୍ ମୁହୁଁ ସମଲେଇ କଥା ହେବ ହୋ, ମକର ପଛକେ ପାରବ। ଯା କହେଲ, କହେଲ ନା, ଗୋଡ଼କେ କସନା ପାଏଲା ନ। ଦାଦା। ହେଲୋ, ଏ ମକର। ଇ ମାଖନ ପତର ତଲକେ, ଆର୍ ମାଖନ ପତର ତଲକେ, ଆର୍ ମୋବାଇଲ ଫୋନ ଧରଲା ଦିନୁ ରେ ମକର, କେନ୍ ଗାଁକେ ଖଟି ଗଲ ଯେ ପାସରି ଦେଲ ଆମକେ। କାଲି ସବୁ କଥା ଜାନିଛ। କାଲି ରେ ମକର, ମୁଇଁ ତମକେ ଲଗେଇ ଲଗେଇ ହରିୟାନ ହେଇଗନି। ମା, ଆମ ଘରେ ତିନ୍ ତିନ୍ଟା ମୋବାଇଲ ଅଛି, ହେଲେ ତମେ ଫୋନ କରି କରି ଆସବାର କଥା କି ନି? ଫୋନ କରି କରି ଆଇଥିଲେ, କେନ୍ ମଟନ ଖଣେ, ଶିକାର ଖଣେ, ମାଛ ଖଣେ। ଇ ଦାଲ ଭାତ ବି ଭଲ ଅଛେ, ମୁଇଁ ଭାତ ଶାଗ ନେ ରୁଙ୍ଗା ବୁଆ ଜଣା ବି ଖାଏସି ନ। ଯେ ଶୁନ ତ, ଫୋନ ତ ଉଠା ତ କମ ସେ କମ। କାଏଁ ଫୋନ ନି ଲାଗଲା ଭାଇ? ତମର ଫୋନ ତି ଯେତେବେଲେ ଉଠାନି ଯେ ଜାନଲ, ରିଙ୍ଗ କନି ଯେ ଡ୍ର, ଡ୍ର। ଆର୍ ରିଙ୍ଗ ଆଉ କେନ୍ତା ହେବା କଥା ହେସେ ଯେ? ଯେନ୍ତି ମନେ ଗର୍ରା ବେବା ଲାଗେ, ବେ, ବେ କରସି। ଆମର ନନୀତ ତି ଲଗେଇଥି ତ। ତମର ନନୀତ ତି ଲଗାଲି ଯେ ତ ଇଂଲିଶ ଥି କଥାବାର୍ତ୍ତା ହଉଛି। ଇଂଲିଶ ଥି? ହଁ। କଲାକେ ଶୁନି ଦେଖସି ବେଲେ, This is special, this is celebration by way. ଏ ବୁଆ, ବଡ଼ ରଡ଼ିଆ ବଏଲି ମୁଇଁ। ଏଟା ରିଙ୍ଗ ଟୋନ୍ ଟୁନା ଦେଇଥିବା ତାର ନନୀ। ଯେ ବାକି କଥା ଛାଡ଼। ତାର ବୁଢ଼ାର ତି ଲଗେଇଥି କି ନି? ହଁ, ତାକର ତି ଲଗାନି ଯେ ଖାଲି ବିଜି। This my busy ବୋଲୁଛେ। ଯେ ହେ କଥା ଛାଡ଼ ରେ ମକର। ଯେ ଏତେ ରାତି ତମେ ଯେନ୍ ଥଣ୍ଡା ମାସ ଦିନେ ତମର ଛୁଆକେ ଛାଡ଼ି କରି କେରକି ହେଇକରି ପଲେଇ ଆଇଲ ଯେ। ନାଇଁ ଆଇଲ କେ? ହେ କଥା ମତେ କହ। ଛୁଆକେ ମୁଇଁ କେରକି ହେଇକରି ଶୋଇ କରି ଛାଡ଼ି। ଏ ଶୀତ ମାସର ଦିନେ ଦେଖ, କହ। ଯେ କହେମି କେ? କହିଦେ, କହିଦେ। ତାପରେ କିଏ କିଏ ଅଛନ୍ ପଚରା। ଯେ ମକର, ଆହୋ ମକର। ତମର ଘରେ କିଏ କିଏ ଅଛନ୍? ନାଇଁ ନା, ସବ୍ ଛାଁଟ ହେଲେ ନା। ଗିଲାସ ଦୁଇଟା ଦିଅ। ହେ ମାନେ ରଖିଛନ୍ ନା, କର୍ତ୍ତାଙ୍କ ଘରକେ। ହଁ ଆଜ୍ଞା, ଗିଲାସ କେତେଟା ଆନି ଦିଅ। ଚାହା ପିଇମୁ ବା। ଚାହା ପିଇବେ। ମକର କହ। ଗିଲାସ ଧୋଇ ଧୋଇ କରି ପିଇଲେ ନି। ଧୋଇ ଧୋଇ କରି ପିଇ ଦିଅ। କହ, କହ। କହୁଛେଁ, କହୁଛେଁ। ଆଗୋ ଇ ଦୂତିକା ବୋଇଲେ ଶୁଣ ଲୋ ସହି। ଇ ମାଇ ଗୁପତର କଥା ଏ କହୁଛି ମୁହିଁ। ଆଗୋ କରେ କରେ କହ ମୋର କାନ୍ତଲେ ଗାଇ କହ। ଇମା ମତେ ପେଶିଛନ୍ତି ନନ୍ଦ ନନ୍ଦନ। ସତେ ନା? ଆତ୍ମ ଠାରେ ତାଙ୍କର ବଲିଛି ମନ ଯେ ହେ ସତ୍ୟ ପୁରୁଷଙ୍କର। ଆଗୋ ସେ କୃଷ୍ଣଚନ୍ଦ୍ର ସାଙ୍ଗେ ବିହରିବ ରଙ୍ଗେ। କାଣା, କାଣା ବିହୁଡ଼ବ ହେ ଘରେ? ଚାଲୁ ହେଲା ନା ଯେ ବିହୁଡ଼ବ ହେ। କାଣା କେ କାଣା ବିହୁଡ଼ବ କସନ? ମା, ଏଡ଼େ ବଡ଼ ଧାଙ୍ଗରି ମାଇକିନା ବିହୁଡ଼ବାଟା ନାଇଁ ଜାନବା। କେନ୍ତା, କେନ୍ତା ବିହୁଡ଼ବ? ଏଇ, ଏଇ, ଯାହା କହବ ସିଧା ସିଧା କହ। ଏଟା କେ ବିହିଡ଼ା ମାରବା, ଏ ପଲାନି ଫିକବାର ଥିଲା, ଲୋକ ଧାନ। ତାର ମାନେ ଏଟା ବୁଝି ନାଇଁ ପାରଲ। ନାଇଁ। ଆଗୋ ହେ କୃଷ୍ଣଚନ୍ଦ୍ର ସାଙ୍ଗେ ବିହା ହେବ ରଙ୍ଗେ। କିଏ? ତମେ। ବେସରମି ଲେଖେ କଥା ହଉଛ ମୋର ଘରକେ ଆସିକି ନାଇଁ କି? ଧରି କରି ମସ୍ କଟି ଦେବି ଭାଇ ଖାଇ। ଗୋ, କୃଷ୍ଣଚନ୍ଦ୍ର ସାଙ୍ଗେ ଗୋ, ହେ ପିଲା ସାଙ୍ଗେ ବିହା ହେବ ରଙ୍ଗେ। ସଜନୀ ଲୋ, ଦେଖ ତ ପୁଅ ଭାଗ୍ୟ ତୋର। ଇ କଥା କହେବା ଲାଗି ଏତେ ଶୀତ ମାସର ଦିନେ ତମେ ମୋର୍ ଘରକେ ଆସିଛ? ମା ଗୋ, ଇ କଥା ନାଇଁ ସେ କାଁ କଥା ସେ, ଇ କଥା? ଆର୍ କିଛି କଥା ବି ନାଇଁ। ଇ କଥା। ଆର୍ କିଛି କଥା ବି ନାଇଁ। ଇ କଥା। ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଏ ମା, ଏ ପାପ ଚରିତ୍ର କାହୁଁ ଶିଖିଲୁ? ଏ ମା ଗୋ ମା। ଆଗୋ ରାଧିକା ବୋଇଲେ ବାଇ କି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ମାନୁଛ ଯେ, ଇଟା କେନ୍ତା କରି? ହେଟା ଭଲ୍ କଥା କହୁଛ ଭାଇ, ଖାଇ। ଇଟା ଭଲ୍ କଥା ନି ସେ ଖରାପ କଥା। ହେଟା ଭଲ୍ କଥା। ପରର ପିଲା, ପରର ଟୁକେଲକେ ଭଗବାନ ଛାତି ତଲେ ଲେଖି ଦେଇଛେ। ଛାତି ତଲେ ନେଇ ଲେଖ ରେ ଭାଇ ଖାଇ। ମାତା ପିତା ଯୁକ୍ତ କାଳେ ବିହି ଲେଖି ଦେଇଛନ୍ତି କପାଲେ। ଦେଖ ତୋର କପାଲ ଦେଖ। ଓ ଗୁଟେ ନୀତି, ଆ ଗୁଟେ ନୀତି। ଆଗୋ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ହଏ, କେନ୍ତା କହନ୍ତି ସେ ଶ୍ରୀକୃଷ୍ଣର ପଦ ଆସଲା କେ? ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ତୋର ଜଙ୍ଗ ପିଟା ଭଞ୍ଜା। ନିଜର ଭଞ୍ଜା। ତୋର କୁଲେ ଧରା ଭଞ୍ଜା। ତୋର ନାଭି କଟା ଭଞ୍ଜା। ତୋର ହୁକଲା ଭଞ୍ଜା। ତୋର ଚୁମା ଦେଲା ଭଞ୍ଜା। ତୋର ଦେଖଲା ଭଞ୍ଜା। ତୋର ସୁମଲା ଭଞ୍ଜା। ତୋର ଚୁଇଲା ଭଞ୍ଜା। ଏ ପ୍ରଭୁ, ରାମ, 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 ରାମ। ବମ୍, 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 ବମ୍। ଭଞ୍ଜା ବୋଲୁଛ ଯେ ଅନ୍ୟାୟ। ନେ, ହେଟା ଭଲ୍ କଥା କହୁଛନ୍ କେ, ନ୍ୟାୟ। ओए गो, दिल लगी गधी तो परी क्या चीज है ବୋଲୁଛେ। हक पैसा देना पुता, तब चाह पीना, और प्यार नहीं करना तो घुट घुट के क्यों मरना। କୁକୁରା ମାରବ ଗଞ୍ଜା, ମୁନୁଷ କରବ ଭଞ୍ଜା, ଧାନ କମାବ କଞ୍ଜି, ଆର୍ ମେହେଜି ଆନବ ଭାଞ୍ଜି। ଏ ବୁଆ ଗୋ, ଏ ବାବା। ଇ ତାଙ୍କର୍ ନାମେ କହି ନାଇଁ ପାଉ ଲଜ୍ଜା ଯେ ତୁ ଅଟେ ବଡ଼େ ସିଆନି। ନ ଜାଣି କହ୍ନେଇ ଗୋ କହିଥିବେ ପୁଣି ଟିକେ ଗୋ। ଭାଇ ଖାଇ ମନେ ରେ କଲୁ ବିଚାର। ମୋର୍ ମକର ସାଙ୍ଗ ଆସଲେ ଯେ ଭଲ୍ କଥା କଦେ କହମେ ରେ ବୋଲୁଛେ ଭାଇ ଖାଇ। ବୁଆ ଗୋ ଦେଖ, ଆଙ୍କିକେ ମାରିଲା ଶୀତ ମାସେ ଯେ କେନ୍ତା ଲାଗଲା ନା। ହେ ଚଲ୍, ସ୍ୱର୍ଗପୁରୀ ନାରଦ ମହର୍ଷି ଯେନ୍ତା ଇନର କଥା ସେନ ନାଇଁ କରସନ୍। ଇ ଭାଇ ଖାଇ ଛୁଆ ଦିନୁ ମୁଇଁ ଚିହ୍ନିଛେଁ ଗୋ। ମେ ପର ଟହଲ ମହଲ ଝୁରି ଆରୁ ହେଣୁଆ ଲଗା ଝୁରି। ଶୀତ ମାସେ ନି ମାର। କାଁ କରି ପାଏନ୍ ବାହାରି ଯାସି ନା। ଭାଇ ଖାଇ, ନେହେଲା କଥା କହୁ ଆସିଛି। ଯେ ମୁଇଁ ଇଟା ଖରାପ କଥା ହେଲେ କହୁଛେ। ଘର ପେବ, ଦ୍ୱାର ପେବ, ପିଲା ପେବ, ଛୁଆ ପେବ, ଜମିନ ପେବ, ବାଡ଼ି, ଦୁଇଟା ଗାଡ଼ି ରଖିଛି। ଖବରଦାର ଥିବା। ମୋର୍ ସିନା ହେତ୍ କରି ବୁଢ଼ା ହେଲେ ତ ସେଠି ସାତ ଦିନ ଦୁଇ ପଟ ଠେସନି ନା, ତେନେ ବି ଦୁଇ ପଟ ରଖିଛେ। ହଁ, ଦେଖ। ଦାଁତ ନା ବଲଡଟି ଥୁରାସି ଲଡୁ ଲୁଡା କରି। ଆର୍ କାଟି କର ଆସୁ। ଇଟା ବି ତଲେ ଦାଁତ ଆଜି ଚାବୁଛି। ଦାଁତ କାହିଁ ଗଲା? ଏ ଦାଁତ ଇଟା ଖଟମଚୁଆ ପେଲା। ଆରେ ଇଥିର ଦାଁତ? କରିଗଲା। କେନ୍ଟା? ଏଥିର ଦାଁତ? ବାହି ପେଲା। ଇଟା ଖଟ ବାହି ପେଇଛି ଆର୍ ଏଟା ଖଟମଚୁଆ ପେଲା। କେତେ କେତେ ଦାଁତ କଲେ ନା ଦେଇଛେ? ଇ ଲୋକ 16 ଦାଁତ କଲା ନା, ଇ ଲୋକ ଏବେ ପୁରଉଛି। ଇଟା କେନ୍ ଗାଁର ବୁଆସନ ମନେ ଆନିଛ? ଇଟା କେନ୍ ଗାଁ ନୁ ଗୋ? ପାସରି ଆସେ ନା। ଅର୍ସାତୁଲା। ଇଟା ଅର୍ସାତୁଲାର ବୁଆସେନ, ଆରେ ଇ ତ ତଲପଡ଼ାର ବୁଆସେନ। ଓହୋ। ହେ ଚିଚି ଲୋ ଦୂତୀ ମାଲା ଝୁନଝୁନା। ହେ ଚିଚି ଲୋ ଦୂତୀ ଗଲା ଝୁନଝୁନା। ମାନ୍ୟ ଭଣଜା ହେବେ ମୋର୍, ମାନ୍ୟ ଭଣଜା ହେବେ ମୋର୍, ନନ୍ଦର କାହ୍ନା ଗୋ, ନନ୍ଦର କାହ୍ନା, ନନ୍ଦର କାହ୍ନା। ହେ ଚିଚି ଲୋ ଦୂତୀ ମାଲା ଝୁନଝୁନା, ହେ ଚିଚି ଲୋ ଦୂତୀ ଗଲା ଝୁନଝୁନା। ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ? ପିଲା ତ ମୁଇଁ ଦେଖଲା ବେଲୁ ସେମାନେ ବୋଧି ସୋଧି ନାଇଁ ହେବାର। ହଁ। ହେ ପିଲା ଭେଲ କହି କହି ତମର ଟୁଣର ଭରେ କହି ଦେଇଥିବେ। ଇ ତମକୁ ବୁଢ଼ୀ ମେହେଚେକେ ତ ଲାଜ ଲାଗବାର କଥା, ଇ କଥା କହି ଆସିଛେ ଯେ। ଇ କଥାକେ ଶୁନ୍। ଆରେ ଇ ମୋର୍ ଥୁକନାଥି ଥୁକ ପାରେ। ହଏ ଗୋ ବୁଆ, ଇଟା ମୁଇଁ କେନ୍ତା ବୁଢ଼ୀ ମେହେଚି ଏ? ନାଇଁ, ଧାଙ୍ଗରି ହେଉଛ କେଁ? ଇ ଦୁଇ ପିଲାର ମାକେ ବୁଢ଼ୀ ମେହେଚି। ଲୋକ୍ ବୁଢ଼ା ବୁଢ଼ୀ ହେଲେ ଭାଗବତ ଗୀତା ପଢୁଛନ୍। ଆର୍ ମୁଇଁ ସେ କାଁ ଇଂଲିଶ ପଢୁଛେଁ ଇଟା? ଇଟା ମୁଇଁ ଇ ମେହେଚି ବୁଢ଼ୀ ହେଲା କେ ପରା ବୋଲି ଜାନୁଛେ, ଗାଁ ବୋଲି ଜାନୁଛେ, ଇନର କଥା। ନାଇଁ, ନାଇଁ, ଧାଙ୍ଗରି ହେଉଛ ରେ ଭାଇ ଖାଇ। ଇ ଅର୍ସା ତୁଲା ତ ତଲର ନ ଉପର ପତେ ମୁଇଁ ବୁଲୁଛି। ଆ ଦେ ଆମ୍ ତାର ବୁଆ କେନ୍ତା ଗଲେ? ନାଇଁ, ନା ଗଲେ ନା। ଇ ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ? ଲାଜ ସରମ ନାହିଁ ଟିକେ, ଲାଜ ସରମ ନାହିଁ ଟିକେ, ନନ୍ଦର କାହ୍ନା ଗୋ, ନନ୍ଦର କାହ୍ନା, ନନ୍ଦର କାହ୍ନା। ଏ ଛି ଛି ଲୋ ଦୂତୀ ମା ଲାଗଲୁ ଜନା, ଛି ଛି ଲୋ ଦୂତୀ ମା ଲାଗଲୁ ଜନା। ନ ଦେବ ଧନ ଜନ କହିବ ଅମୃତ ବଚନ। ନାଇଁ, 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 ହେ ପିଲା ଘରେ ଗିଆ ବୁଇ ଛେଲ୍ ମେଢା ବହୁତ ରଖିଛନ୍ ବୋଲୁଛ ତ। ତାଙ୍କର ଧନ କାଣା ତମକେ ଅଟବା ଭାଇ? ଗିଆ? ଯେନ୍ତା ଗିଆ ମାନେ ଅଛେ ଯେ 25 ଲିଟର, 22 ଲିଟର, 52 ଲିଟର ଗୁଟେ ଗିଆ ଦଉଛେ। ଏବା ସେ ପିଲାକେ କହେବ। ବାବାକର ଗିଆ ତ ଏବେ ପକେଇଛେ ଯେ 18 ଲିଟର ଅଛେ। ସେ ପିଲାକେ କହେବ, ସେ ପିଲା ନିଜେ ଆମର୍ ଘରକେ ଆସବେ। ଯଦି ମତେ ଭଲ୍ ପାଏସନ୍ ବେଲେ, ସେ ପିଲାକେ କହେବ, ନ ଥିବ ସୂରୁଜ, ନ ଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଇ ବୁଆ, ଇ ଗିଆ ବୁଇଲ୍ ପାଏନ୍ ସେ କେନ୍ତା ପିଇବେ? ମାନେ ଲୋକ୍ କେନ୍ତା ଗାଧବେ? କିରା ମକରା କେନ୍ତା କରବେ? ଏନ୍ତା ଗୁଟେ ସମୟ ଆସବା, ନଦୀ ନାଲା ସବୁ ଶାନ୍ତିରେ ଶୁଇଥିବେ। ଶାନ୍ତିରେ ଶୁଇଥିବେ। ସୂର୍ଯ୍ୟ ଚନ୍ଦ୍ର ସବୁ ଶାନ୍ତିରେ ରହିଥିବେ। ସେ ଦିନେ ଯଦି ସେ ପିଲା ଖୋଜି କରି ଆସବେ, ମୋର୍ ଘରକେ ପଶି ପାରବେ। ଆଉ ଗୁଟେ କଥା କହେବ, ତମର୍ ମାଇ ଘରେ ଇ ଚାରିଟା ଦିଗରେ 16ଟା ତାଲା ଦେଇଛନ୍, ଦୁଇ ଦୁଇଟା ଜଗୁଆଲ, ଆଠଟା ଜଗୁଆଲ ମତେ ଜଗି କରି ରହେବେ। ସେ ପିଲା ଯଦି ଗୁଟେ ଚାବି ନ ମୋର୍ ଘରକେ ଖୁଲବେ ବେଲେ ତ ମୋର୍ ଘରକେ ପଶି ପାରବେ। ଆର୍ ଗୁଟେ କଥା ବି କହବ, କଞ୍ଚା ଇଟା ସଟା ପଟା ଘର ବନେଇଛୁ ତାହାକେ, ଆଉ ପରର ଦ୍ରବ୍ୟ ଆଶ ନାଇଁ କର, ଆଶ କର ନିଜର ବାହାକେ। ଇ କଥା ଗୁଟେ ସେ ପିଲାକେ କହବ, ଆରୁ ଇଥିର ଉତ୍ତର ଗୁଟେ ବାହାର କରି ମଗାବ। ତମେ ବିଲକୁଲ ନାଇଁ ଯ। ବିଲକୁଲ ନାଇଁ। ନାଇଁ। କାଁ ବୁଦ୍ଧି କରସ? ଇ ଯେ ସେ ପିଲା ଆବା। ହଁ, ପିଲା ଆସବେ ଆମ ଘର। ଇ ପିଲା ଜଣେ ଲୋକ ଆବା କି ବୁଢ଼ା ସଣା ଆଠ ଦଶଟା ଧରି କରି ପଲେଇ ଆମନା କେ ବୋଲ। ଟୁକେଲ ଦେଖି ଆସବାର ଅଛି। ନଡ଼ିଆ, ନଡ଼ିଆ। ବୁଆ ଗୋ, ଚାହା ଇସନ୍ ଝଲକି ହେଇଯାଇଥିଲା। ମୋର୍ କଥା ବେଲେ ଗୋ, କୁହା, କୁହା ଗୋ। ଯେତେବେଲେ ମୁଇଁ ନେ କାବା। ହେ, ତମର ବୁଢ଼ା ତମକୁ କଥା କହୁଛନ୍। ହରି ହେ। ହରି ହେ। ହରି ହେ, ଗୁହାରି କରିବି କାହାକୁ? ଆର୍ ଛୁଆର ନିମନ୍ତେ ଆହାର ଆଣିଲି, ଆହାର ଗିଲିଲା ଛୁଆକୁ। ଏନ୍ତି ଲୋକ ମକେ ଗିଲବା ଏ ଲୋକ। ମେଜି ବଲବା। ଯହ, ସେ ପିଲାକେ କହେବ। ନିଜ। ନାଇଁ। ଆଗୋ ଇ ଦୂତୀ କାଁ ବଇଲେ ଯାଉଛି ମୁହିଁ, ମୋ ବୋଲ ସୟନୀ ମାନିଲ ନାହିଁ। ଆଗୋ ଶୁଣି ରାଧିକା ନ ଦେଲେ ଉତ୍ତର। ଆଉ ଗଲା ବାଟେ ତତେ ମାରୁହା ପରମା ଘିଚିବେ ବୁଢ଼ା ହୁଡ଼ା। ଦୂତୀ ପରବେଶ। ଆଗୋ ଇ ଦୂତୀ ପରବେଶ କୃଷ୍ଣ।